ଜାନିଛ ତ, ଏ ବରଷ୍ ମୁଇଁ ଗୁଟେ ବି ବିହା ଭୁଜି ନାଇଁ ଖାଏ। ବେଲେ ମୋର୍ ଦାଦା ଗୁଟେର ବିହା ହଉଥିଲା ବେଲେ ଆଉ ମୁଇଁ ଛାଡ଼ଲି ନ। ତେ ଆସିଥିସୁଁ ମୋର୍ ଦାଦା ଗୁଟେର ବିହାଘର୍, ବେଲେ ହେଇଟାନ ଭୁଜି ଖାଇବାର୍ ଲାଗି। ଯିସୁଁ କି ଖାଇବାର୍ ଲାଗି ନାସ୍ତା ଦେଇଦେସନ୍। ମୋର୍ ମା କେ ଦେଖ ତ, ଫଟୋ ଘିଚୁଛେ ବୋଲି କେନ୍ତା ସ୍ମାଇଲ୍ ଦଉଛେ ଯେ। ବେଲେ ବ୍ଲଗ୍ ବନଉଛେ ବୋଲି ବେଲେ ଆଉ ରହେଲା ନ କେଁ, ସାଇଡ୍ ମାରିଦେସି। ତାର୍ ପରେ ଆମେ ଭୁଜି ଖାଇବାର୍ ଲାଗି ପଲେଇ ଆଏସୁଁ। ଆଉ ଇନେକେ ଆସିସନ୍ ମୋର୍ ମମି ଦୁଇଟା ବି। ଇ ବଡ଼୍ ମମି କେ କିଏ କିଏ ଜାନିଛ, କମେଣ୍ଟରେ ବତାବ ତ। ପହେଲା ତ ଆମେ ଚାଉମିନ୍ ଟିକେ ଖାଇଦେସୁଁ। ତ ଚલો ଏଖେନ୍ ଦେଖମା କନିଆ ଟୁକେଲା ବରପିଲାକେ। ତ ଇଟା ହେଉଛନ୍ ନ୍ୟୁଲି ମ୍ୟାରିଡ୍ କପଲ୍। ଆଉ ଇନେ ତ ମୋର୍ ଦିଦି ଗୁଟେ କେ ବି ଭେଟି ପକାସି, ତାମାନେ ବି ଆସିସନ୍। ତାର୍ ପରେ ତ ଆମେ ଗୁଟେ ଗ୍ୟାଙ୍ଗ ବନିଯିସୁଁ। ଆଉ ମୁଇଁ ବ୍ଲଗ୍ ବନାବା ଚକର୍ ଥି କେନ୍ତା ଗୁପଚୁପ୍ ଖାଉଥିସି ଦେଖ ତ। ଆମେ ସଭେ ହେଲେ କମ୍ ଟା କେଁ, କେନେ ବସିକରି ଖାଉଥିସୁଁ ଖାଲି ଟିକେ ଦେଖ ତ। ଆମର୍ ମାନକର୍ ଲାଗି ନ ବନେଇ ଦେଇଥିଲେ ଲାଗୁଛେ ବସିକରି ଖାଇବାର୍ ଲାଗି। ତାର୍ ପରେ ଲାଷ୍ଟରେ ଆଇସ୍କ୍ରିମ୍ ଖାଇମୁ ବୋଲସୁଁ ଯେ ଆଇସ୍କ୍ରିମ୍ ଖାଇବାର୍ ଲାଗି ଚାମୁଚ୍ ନି ଥାଏ। ବେଲେ ଶସ୍ତା ଯୁଗାଡ଼ ଲଗାସୁଁ ଆଉ ଚାଉମିନ୍ ଖାଇବା ଚାମୁଚ୍ ଥି ଆମେ ଆଇସ୍କ୍ରିମ୍ ଖାଇଦେସୁଁ। ତ ପିଲେ, ବ୍ଲଗ୍‌ଟା ଏତ୍କି ଥିଲା, ଭଲ୍ ଲାଗିଥିବା ତ ଲାଇକ୍, ସେୟାର, କମେଣ୍ଟ କରବାକେ ନି ଭୁଲବେ।